ହ୍ୟାଲୋ ଫ୍ରେଣ୍ଡ, ଜୟ ଜଗନ୍ନାଥ। ସମସ୍ତେ କେନ୍ତା ଅଛ? ସମସ୍ତେ ବହୁତ ବଢ଼ିଆ ଥିବ, ଆଉ ଆମେ ହେଲେ ବହୁତ ବଢ଼ିଆ ଅଛୁଁ। ଆକ୍ଚୁଆଲି ଇଟା ମୁଇଁ କାଏଁ ଭିଡ଼ିଓ ଦେଖଉଛେ ଜାନିଛ? ଆକ୍ଚୁଆଲି କାଲିର୍ ଭିଡ଼ିଓଟେ। ଦେଖ, ଆମେ ବେଗ୍ ଧରିଛେ, ବେଗ୍ ଧରିଛେ କାହିଁ ଯାଉଛେ ଜାନିଛ? କାହିଁ ଯାଉଛେ ଜାନିଥିବ ତ ବେଗ୍ ଧରିକିରି? ଆରେ, ରାସନ ସାମାନ ଆନି ଯାଉଛେଁ। ତ ଆମର୍ ଆଜ୍ଞା ମାନେ ସବୁ ରେଡ଼ି ହେଇଯାଇଛନ୍। ଏଇଟା ଦେଖ, ମାନେ ରାସନ ସାମାନ ଆନବାର୍ ଲାଗି ତ ଦୁକାନ ଯାଇ ଲାଗ୍ସି ନା। ତ ଏଇଟା ଦେଖି ପାରୁଥିବ ଆମେ କେନ୍ ଢୁକିଛୁଁ। ଏଇଟା ହଉଛେ ମାନେ ଗୁଟେ ମଲ୍ଟେ କହ ତ। ତ ଏଇଟା ରାସନ ସାମାନ ନେବାର୍ ଲାଗି ଅଛେ। କାଁଜେ ଘରେ ତ ଶାଗ୍ ସବ୍ ନେ ଅଛେ, ବାକି ରାସନ ସାମାନ ଟିକେ ନିନ ତ, ହେଥିର୍ ଲାଗି ଟିକେ ଆମର୍ ଆଜ୍ଞା କହିଲି ରାସନ ସାମାନ ଟିକେ ନେବାର୍ ଲାଗି। ତ ଏଇଟା ଦେଖ, ବାଛି ପକଉଛନ୍ କାଏଁଟା ଜାନିଛ? ମଶା ମରା ଗୁଡ୍ ନାଇଟ୍ ବୋ। ଏଇଟା ମଶା ମରା ଗୁଡ୍ ନାଇଟ୍ ପରେ ନଉଛନ୍, କାଁଜେ ରାତିର୍ ବେଲେ କିନି ବଡ଼ା ଡିଷ୍ଟର୍ବ କରୁଛନ୍ ମଶା ପରେ। ତ ଦେଖି ପାରୁଥିବ ଆମେ କେତେ ରାସନ ସାମାନ କିନିଛେଁ। ଆଉ ଏଇଟା ଦେଖ, ବିଲ୍ ଫେ ବନେଇ ଦେଲେନ। ଆକ୍ଚୁଆଲି ରାସନ ସାମାନ କିନି ସାରଲା ବେଲେ କାଣା ମନ୍ ଲାଗ୍ସି ଜାନିଛ? ଭୋକ୍ ଲାଗ୍ସି। ମୋର୍ ଛୁଆ ମନକେ କହ ତ। ତ ସେନୁ ଟିକେ ରାସନ ସାମାନ ସରିଗଲା, ମାର୍କେଟିଂ ସରିଗଲା ବେଲେ କିନି ଇଟା ବାହାରି ଗଲୁ ଟିକେ ରେଷ୍ଟୁରାଣ୍ଟ, ଗୁଟେ ଛୁଟେ ରେଷ୍ଟୁରାଣ୍ଟ, ଭୋକ୍ ଲାଗୁଛେ ଛୁଆ ମନକେ ଟିକେ କହ ତ। ତ ଆମର୍ ଆଜ୍ଞା ମାନେ ଦେଖ, ରେଷ୍ଟୁରାଣ୍ଟ ପହଞ୍ଚି ଗଲୁ। ତ ଇଟା କାଣା ମଙ୍ଗେଇଦେଲୁ? ତାୱା ରୁଟି ଏଣ୍ଡ ଚିକେନ୍ ଟିକେ। ଶ୍ରାବଣ ମାସ ଏ ବୋ, ହେଥିର୍ ଲାଗି ଛୁଆ ମନକେ ମନ୍ ଲାଗ୍ବା କିନି ଖାଇବାର୍ ଲାଗି। ତ ସୋମବାର ଦିନେ ଶ୍ରାବଣ ମାନସୁଁ, ତ ବାକି ଦିନ ଟିକେ ଖାଇଦେଲେ ଚଲବା। ତ ଆମର୍ ଛୁଆମାନେ ଦେଖ କେନ୍ତା ଖାଉଛନ୍। ତ ଦେଖ, ମାନେ ଭୋକ୍ ଫେର୍ ଲାଗୁଛେ। ତ ରୁଟି ସଙ୍ଗେ, ତାୱା ରୁଟି ସଙ୍ଗେ ଚିକେନ୍ ଟିକେ ମସଲା ମଙ୍ଗା ହେଇଥିଲା। ତ ଏଇଟା ଆମେ ସମସ୍ତେ ଖାଇଲୁ ଆଉ ବଢ଼ିଆ ଲାଗଲା। ଯଦି ଇ ଭିଡ଼ିଓଟା ଭଲ୍ ଲାଗଲା ହେଲେ ଟିକେ ଲାଇକ୍, ଟିକେ ସେୟାର, ଟିକେ କମେଣ୍ଟ କରିଦେବ।